ହ୍ୟାଲୋ, ଜୟ ମା ସମଲେଇ। ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଦେଶୀ ପୁଆଲ୍ ଛତି। ତ ଆସୁନ୍ ଦେଖିବେ ମୁଇଁ କେନ୍ତା କରି ପୁଆଲ୍ ଛତି ବନାମି। ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍। ତ ମୁଇଁ ଇନୁ ଅଧା କେଜି ପୁଆଲ୍ ଛତି ନେଇଛେଁ। ପୁଆଲ୍ ଛତିକେ ପହେଲା ଆମେ ଛୋଟ୍ ଛୋଟ୍ କରି କରି ସବୁକେ ବାଛିଦେମା। ଦେଖୁନ୍, ଏନ୍ତା ହାତେ ଛୋଟ୍ ଛୋଟ୍ କରି କରି ସବୁକେ ବାଛିଦେବେ। ଆଉ ତାର୍ କଲାଟା ଯେନ୍ ଥିସି, ଆମେ ହେଟାକେ ଫିକିଦେମା। ଆଉ ବାକି ସବୁକେ ଏନ୍ତା ଛୋଟ୍ ଛୋଟ୍ କରି କରି ବାଛିଦେମା। ମତେ ତ ପୁଆଲ୍ ଛତି ବହୁତ ଭଲ୍ ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗ୍ସି, କମେଣ୍ଟରେ କହେବେ। ଏନ୍ତା କାଟିଦେବେ। ଦେଖୁନ୍, ମୁଇଁ ବାଛିଦେଲି। ତାର୍ ପରେ ପାନି ଆଉ ହଲ୍ଦି ଦେଇକରି ଆମେ 10 ମିନିଟ୍ ଲାଗି ବୁତରେଇ ଦେମା, ସବୁ ମଇଲା ସଫା ହେଇଯିବା। ତାର୍ ପରେ ମୁଇଁ ଇନୁ ଅଦା, ଲେସୁନ୍, ପିଆଜ୍, ଧନିଆ, ଜିରା, ଦାଲଚିନି, ଇଲାଚି ଆଉ ଶୁଖା ମିର୍ଚା ଆମେ ଇଟା ବାଟିଦେମା। ତାର୍ ପରେ ମୁଇଁ ଇନୁ ଛଅଟା ପିଆଜ୍ ନେଇଛେଁ, ପିଆଜ୍‌କେ ବି କାଟି ଦେଇଛେଁ। ତାର୍ ପରେ ଆମେ ପହେଲା ତେଲ୍‌କେ ଗରମ୍ କରିଦେମା। ସୁର୍ଷୋ ତେଲ୍‌ରେ ମୁଇଁ ରାନ୍ଧୁଛେଁ। ତାର୍ ପରେ ଜିରା ଟିକେ ଫୁଟେଇଦେମା, ତେଜ୍ ପତର୍ ଗୁଟେ ଦେଇଦେମା। ତାର୍ ପରେ ସବୁ ପିଆଜ୍‌କେ ଆମେ ଦେଇଦେମା। ପିଆଜ୍‌କେ ଲାଲ୍ କରି ଭାଜିଦେବେ। ତାର୍ ପରେ ଆମେ ମସଲାକେ ଦେଇଦେମା। ମସଲାକେ ଭଲସେ ଭାଜିଦେବେ। ପୁଆଲ୍ ଛତିକେ ହଲ୍ଦି ପାନି ବୁତରେଇ କରି ଆଉ ଦୁଇ ତିନ୍ ଥର୍ ଭଲସେ ମୁଇଁ ଧୁଇ ଦେଇଛେଁ। ଆପଣମାନେ ଦୁଇ ତିନ୍ ଥର୍ କରି ଧୁଇବେ, କାଁ ହେଲା ଯେ ପୁଆଲ୍ ଛତିରେ ବହୁତ ପୁଆଲ୍ ବି ବାହାରସି ଆଉ ମଇଲା ବି ଥିସି। ତ ତାପରେ ଆମେ ଟମାଟର୍ ବି ଦେଇ ଦଉଛେଁ। ଟମାଟର୍ ସିଝବାର୍ ଲାଗି ମୁଇଁ ନୁନ୍ ଦଉଛେଁ। ତାର୍ ପରେ ହଲ୍ଦି ପାଉଡର୍ ଆଉ ମିର୍ଚା ପାଉଡର୍। ଭଲସେ ମସଲାକେ ମୁଇଁ ଭାଜି ଦଉଛେଁ। ତାର୍ ପରେ ଛତିକେ ଆମେ ଦେଇଦେମା। ଛତିକେ ତେଲେ ବି ଭାଜଲେ ବହୁତ ବଢ଼ିଆ ଲାଗ୍ସି ଆଉ ମସଲା ଉପରେ ବି ଦେଲେ ବଢ଼ିଆ ଲାଗ୍ସି। ଆପଣମାନେ ଚାହେଲେ ଛତିକେ ତେଲ୍‌ରେ ଭାଜି କରି ବି ରାନ୍ଧି ପାରବେ। ମୁଇଁ ବାକି ଆଜି ମସଲା ଉପରେ ଦେଇକରି ଛତିକେ ମୁଇଁ ଶୁଖା ଶୁଖା କରି ଭାଜ୍ମି। ଆପଣମାନେ ଦେଖୁନ୍ କେନ୍ତା କରି ମୁଇଁ ବନଉଛେଁ। ଆମେ ବସେଇଦେମା ଇଟା। ଦେଖୁନ୍, ଛତିରେ ବି ପାନି ବି ବାହାରବା। ଦେଖୁନ୍, ଛତିରେ କେତେ ପାନି ବି ବାହାରଲାନ। ଆମେ ପାନି ଶୁଖବାର୍ ତକ୍ 10 ମିନିଟ୍ ତକ୍ ପୁରା ଭାଜୁଥିମା, ଟିକେ ଟିକେ ମଝିରେ ଚେକ୍ କରୁଥିମା, ନାହେଲେ ଲଟକି ଯିବା। ପାନି ପୁରା ଶୁଖବାର୍ ତକ୍ ଆଉ ଛତି ବି ଯେନ୍ତା ସିଝିଯିବା, ଆମେ ଟିକେ ଟିକେ ମଝିରେ ଦେଖିକରି ଦେଖୁନ୍, କେତେ ପାନି ବାହାରିଛେ, ଆମେ ବସେଇଦେମା। ପାନି ନାଇଁ ଶୁଖବାର୍ ତାଲି। ଦେଖୁନ୍, ଛତି ଟିକେ ଟିକେ ସିଝି ଆସ୍ଲାନ। ଦେଖୁନ୍, ରେଡ଼ି ହେଇଗଲା ଆମର୍ ପୁଆଲ୍ ଛତି। ପାନି ପୁରା ଶୁଖିଗଲା, ଭଲସେ ବି ସିଝି ଯାଇଛେ ଆଉ ଖାଇଲେ ବହୁତ ବଢ଼ିଆ ଲାଗ୍ବା। ଆପଣମାନେ ବି ଘରେ ବନେଇକରି ଖାଉନ୍ ଆଉ କେନ୍ତା ଲାଗଲା ଯେ କମେଣ୍ଟରେ କହେବେ। ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖିଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଭଲ୍ ଲାଗିଥିଲେ ସବସ୍କ୍ରାଇବ୍ କରବେ।